ସିମ୍ପଲି ପିକ୍ସେଲ ଲାବ୍ କେ ଆସଲା ପରେ ଇ ପ୍ରକାରର ଇଣ୍ଟରଫେସ ଶୋ ହେବା। ଏନେ ଯେନ୍ ଏଡିଟିଂ କରବାର୍ ଲାଗି ମୁଇଁ ଆପ୍ସଟା ୟୁଜ କରିଛେଁ, ସେଟା ପିକ୍ସେଲ ଲାବ୍ ଏ। ସେ ପ୍ଲେ ଷ୍ଟୋର ରେ ବି ଆଭେଲେବଲ ଅଛେ, ନାଇଁ ତ ମୋର୍ ଡିସ୍କ୍ରିପସନ ବକ୍ସ ରେ ଲିଙ୍କ ଦେଇଥିମି, ଆପଣ ମାନେ ସେନୁ ବି ଡାଉନଲୋଡ କରିପାରବେ। ଏନେ ଯେନ୍ ଲୋଗୋଟା ବନାବାର ଅଛେ, ଇନେ ଫାର୍ଷ୍ଟ ଲେଟର ଏଡ୍ କରବାର ଅଛେ, ତ ପେନସିଲ ଆଇକନ କେ ଯାଇକରି ଇନେ ଟଚ୍ କର୍ମା, ଆଉ ଇନେ ନ୍ୟୁ ଟେକ୍ସଟ ଯେନ୍ ଅଛେ କାଟି ଦେଇକରି ଇନେ ମୁଇଁ R ଲେଖିଦେମି, ଆଉ ଡନ୍ କରିଦେଇକରି ଇନେ ଓକେ କରିଦେମା। 2 ନମ୍ବର ଅପସନ କେ ଯାଇକରି ଇନେ ଯେନ୍ ଆମେ ଫଣ୍ଟ ଏଡ୍ କରବାର ଅଛେ, ଫଣ୍ଟ ଇନକେ ଯାଇକରି ମାଇ ଫଣ୍ଟ ଇନକେ ଯିମା, ଆଉ ଇଟା ଇନେ ଇ ଫଣ୍ଟଟା ନେବାର ଅଛେ, ତ ଇନେ ଓକେ କରିଦେମା। ଆଉ ଇଟାକେ ଆମେ ନେକ୍ସଟ କରବାର ଅଛେ, ସାଇଜ ଇନକେ ଯାଇକରି ଟିକେ ବଡ କରିଦେମା ଇ ହିସାବରେ, ଆଉ ଓକେ କରିଦେମା। ଆଉ ଇଟାକେ କଲର ଦେବାର ଅଛେ, ତ କଲର ଇନକେ ଯାଇକରି କଲର ଏଡ୍ କରିଦେମା। କଲର ଏଡ୍ କଲା ପରେ ପେନସିଲ ଆଇକନ କେ ଯାଇକରି ଆଉ ଗୁଟେ ଯେନ୍ ସେକେଣ୍ଡ ଲେଟର ଅଛେ, ଆମେ ସେଟା ଏଡ୍ କରବାର ଅଛେ, ତ କପି କରି ଆନମା। ଆଉ ଇନେ ଯେନ୍ R ଲେଖା ହେଇଛେ, ଇଟାକେ କାଟି ଦେଇକରି S ଲେଖିଦେମା ଆଉ ଓକେ କରିଦେମା। ଓକେ କଲା ପରେ ଇନେ ଯେନ୍ R ଲେଖା ହେଇଛେ ପହଲା ଲେଟରଟା, ଇଟାକେ ଆମେ ଷ୍ଟ୍ରୋକ ଏଡ୍ କରବାର ଅଛେ। ଷ୍ଟ୍ରୋକ ଇନକେ ଯାଇକରି ଅନ୍ କରିଦେମା। ଆଉ ଇଟାକେ ଏହି ହିସାବରେ 14 ନେଇଯିମା ଆଉ ଓକେ କରିଦେମା। ଆଉ ଇଟା ଯେନ୍ ବ୍ୟାକ୍ ସାଇଡ୍ ଅଛେ, ଇଟାକେ ଫଣ୍ଟ ଆଗକେ ଆନବାର ଅଛେ, ତ ଟୁ ଫଣ୍ଟ କରିଦେମା, ଇଟା ଆଗକେ ପଲେଇ ଆଏଲା। ଆଉ ଗୁଟେ ଆମର ନେକ୍ସଟ କାମ କରବାର ଅଛେ, ପ୍ଲସ୍ ଆଇକନ କେ ଯାଇକରି 4 ନମ୍ବର ଅପସନ କେ ଯାଇକରି ସେପ୍ ଲେଖା ହେଇଛେ, ଇନେ ଗୁଟେ ହିସାବରେ ଛୋଟ ହେଇକରି ନେଇଯିମା ଆଉ ଓକେ କରିଦେମା। ଓକେ କଲା ପରେ ଇ S ର ଇନେ ରଖବାର ଅଛେ, ଇଟାକେ ଇନେ ରଖିଦେମା। ଆଉ ପେନସିଲ ଆଇକନ କେ ଯାଇକରି ଆଉ ଗୁଟେ କପି କରି ଆନମା, ଆଉ ଇନେ ବି ଇଟାକେ ବି ଇନେ ରଖିଦେମା। ରଖଲା ପରେ ଲେୟର ଇନକେ ଯାଇକରି ଇନକୁ ଚେକ୍ ମାର୍କ କରବାର ଅଛେ, ତ ଇନକୁ ଚେକ୍ ମାର୍କ କରିଦେମା ଟୋଟାଲ ଚାରଟାକେ, ଆର୍ ଇଟାକେ ଓକେ କରିଦେମା। ଓକେ କଲା ପରେ 3 ନମ୍ବର ଅପସନ କେ ଯାଇକରି ଇରେଜ କଲର ଇନକେ ଯାଇକରି ଇଟାକେ ଅନ୍ କରିଦେମା, ଆଉ ଇଟାକେ ଫୁଲ କରିଦେଇକରି ଇନେ ଓକେ କରିଦେମା। ଏତେ କାମ କରି ସାରଲା ପରେ ଇନେ ଆମର ସେକେଣ୍ଡ ଫୁଲ ନେମ୍ ଲେଖବାର ଅଛେ, ତ ଟୋଟାଲ ଇନେ ଯେନ୍ ଅଛେ ପ୍ଲସ୍ ଆଇକନ କେ ଯାଇକରି ଟେକ୍ସଟ ଇନକେ ଯିମା, ଆଉ ଇନେ ମୁଇଁ ଲେଖିଦେମି ମୋର୍ ଟୋଟାଲ ଚ୍ୟାନେଲ ର ନାଁ ରୋଶନ ସର୍ଟ। ଆଉ ଓକେ କରିଦେମା। ଓକେ କରି ସାରଲା ପରେ 2 ନମ୍ବର ଅପସନ କେ ଯିମା, ଆଉ ଯେନ୍ ଫଣ୍ଟଟା ଏଡ୍ କରିଥିନା ସେ ଫଣ୍ଟ ହିଁ ଏଡ୍ କରବାର ଅଛେ। ମାଇ ଫଣ୍ଟ ଇନକେ ଯାଇକରି ଏଟାକେ ଇନେ ବି ଇ ଫଣ୍ଟଟା ନ ଏଡ୍ କରିଦେମା। ଆଉ ଇଟାକେ ବି କଲର ଏଡ୍ କରବାର ଅଛେ, ତ କଲର ଇନକେ ଯାଇକରି ବ୍ଲାକ୍ କଲର ନେଇଯିମା। ଆଉ ସାଇଜ ଇନକେ ଯାଇକରି ଇଟାକେ ଇ ହିସାବରେ ଏଡଜଷ୍ଟ କରିଦେମା ଇନେ। ଏତେ କଲା ପରେ ଇନେ ଆଉ ଗୁଟେ କାମ କରବାର ଅଛେ, ପ୍ଲସ୍ ଆଇକନ କେ ଯାଇକରି 4 ନମ୍ବର ଅପସନ କେ ଯିମା, ଆଉ ଇନେ ଗୁଟେ ରାଉଣ୍ଡ ବ୍ୟାକଗ୍ରାଉଣ୍ଡ ଟେ ନେଇଯିମା, ଆଉ ଇଟାର ଅପାସିଟି କେ 0 କରିଦେମା, ଆଉ ଷ୍ଟ୍ରୋକ ୱିଡ୍ଥ କେ ଇଟାକେ ଏଇ ହିସାବରେ ଆପଣ ମାନେ ଆଡଜଷ୍ଟ କରି ରଖବେ। ମୁଇଁ ଇନେ 18 ରଖି ଦଉଛେଁ, ଆଉ ଇଟାକେ ଇନେ ସାଇଜ କେ ବଡ କରି କରି ଏଇ ହିସାବରେ ଆଡଜଷ୍ଟ କରବେ। ଆଉ ଇଟାକେ ଲେୟରିଂ କେ ଯାଇକରି ଇଟା ଏଇ ଟୋଟାଲ କେ ବି ଚେକ୍ ମାର୍କ କରବାର ଅଛେ, ତ ଚେକ୍ ମାର୍କ କରିଦେମା ଇନେ, ଆର ଓକେ କରିଦେମା। ଓକେ କଲା ପରେ ଏଇ ଟୋଟାଲ ମାନେ ସବୁ ନିଜେ ନିଜେ ମର୍ଜ ହେଇଗଲେ। ଆଉ ଇଟା ଟେକ୍ସଚରିଂ କେ ଯାଇକରି ଇନେ ଯେନ୍ ଅଛେ ଆମେ ଇଟା କଲର ଆଡ୍ କରବାର ଅଛେ, ତ ଟେକ୍ସଚରିଂ କେ ଯାଇକରି ଇନକେ ଗ୍ୟାଲେରୀ କେ ଯିମା। ଆପଣ ମାନେ ଇନେ ଗୋଲ୍ଡେନ କଲର ବି ନେଇ ପାରବେ। ମୁଇଁ ସିଲଭର କଲର ନେବାର ଅଛେ, ତ ଇଟା ସିଲଭର କଲର ମୁଇଁ ଆଡ୍ କରିଦେନି ଆଉ ଓକେ କରିଦେମା। ଓକେ କଲା ପରେ ଇନେ ଯେନ୍ ଅଛେ ଇଟାକେ ଆମେ 3D ଇନକେ ଆଉ ଇଟାକେ ଅନ୍ କରିଦେମା। ଆଉ ଏଇ ହିସାବେ 2 ରଖିଦେମା। ଅଫ୍ କରିଦେମା ଆଉ ଓକେ କରିଦେମା। ଆଉ ଇଟାକେ ସେଡୋ ଇନକେ ଯାଇକରି ଅନ୍ କରିଦେବାର ଅଛେ। ଆଉ ଇଟାକେ ଏଇ ହିସାବରେ ରଖିଦେବେ, ଯେନ୍ତା କି 3D ଭଳିଆ ଲାଗବା। ଆଉ ଇଟାକେ ବି ଟିକେ ବଢ଼େଇ ଦମା ଇନେ 8, ଆଉ ଇଟାକେ ବି ବଢ଼େଇ ଦମା ଟିକେ ଆମେ ଇନେ। ଏତେ କଲା ପରେ ଇଟା ଇନେ ଓକେ କରିଦମା। ଆଉ ଦେଖୁନ୍, ଲୋଗୋଟା ଅଲରେଡି ଆମର ବନିଗଲା। ତ ଇଟାକେ ପୋଜିସନକେ ଠିକ୍ କରବାର୍ ଲାଗି ରିଲେଟିଭ ପୋଜିସନ କେ ଯାଇକରି ଏ ପୋଜିସନରେ ରଖିଦମା। ଆଉ ଇନେ ଆମେ ଯେନ୍ ନେକ୍ସଟ କାମ କରବା ଅଛି, ବ୍ୟାକଗ୍ରାଉଣ୍ଡ ଆଡ୍ କରବା ଅଛି। ପ୍ଲସ୍ ଆଇକନ୍ କେ ଯାଇକରି ଫ୍ରମ୍ ଗ୍ୟାଲେରୀ କେ ଯିମା, ଆଉ ଇଟାକେ ବ୍ୟାକଗ୍ରାଉଣ୍ଡ ଆଡ୍ କରମା ଇଟା। ତ ଇ ଉପରେ ଅଛେ, ତ ଇଟାକେ ଆମେ ବ୍ୟାକ୍ ସାଇଡ୍ ର ନେବାର ଅଛେ, ଆଉ ରିଲେଟିଭ ସାଇଜିଂ କେ ଯାଇକରି ଇଟାକେ ଫୁଲ୍ ରଖିଦମା। ଅଲରେଡି ଆମର ଲୋଗୋ ବନିଗଲା। ଆଉ ଇଟାକେ ସେଭ୍ କରମା ଆମେ। ତ ସେଭିଂ କେ ଯାଇକରି ଇଟାକେ ସେଭ୍ ଟୁ ଇମେଜ କରିଦମା। ଆଉ ଇତାର ଇନକେ ଯାଇ ଇନେ ଯେନ୍ ଲେଖା ହେଇଛେ ଅଲ୍ଟ୍ରା, ଇନକେ ଯାଇକରି ସେଭ୍ ଟୁ ଗ୍ୟାଲେରୀ କରିଦମା। ଯେନ୍ ଲୋଗୋଟା ବନାବାର ଥିଲା, ଅଲରେଡି ବନିଗଲା।